ଜୟ ମା ସମଲେଇ, ସମକୁ ମୋର୍ ନୂଆଖାଇ ଜୁହାର୍। ଆସୁନ୍ ଦେଖମା ଭିଡିଓ। ଇଟା ଆମର୍ ପରିବାର୍ ସମସ୍ତେ ଅଛୁ ଆମେ ଫଟୋ ଥି। ତାପରେ ଇଟା ମୁଇଁ ଝୁଣ୍ଟି ଲେଖୁଛେଁ, ଆଉ ନୂଆଖାଇ ଦିନେ ଝୁଣ୍ଟି ଦେଇକରି ପୂଜା ପାଠ୍ କରସୁଁ, ବାଟା ବୁଟା ଝୁଣ୍ଟି ଦେଇଦେସୁଁ। ଇଆଡ଼େ ରନ୍ଧାବଢ଼ା ଚାଲିଛେ, ଆଉ ଆମେ ମୋର୍ କାକି ଶାଶ୍ ଘର୍ ସାଙ୍ଗେ ମିଶିକରି ନୂଆ ଖାଏସୁଁ। ଆଉ ଇଟା କାକି ଶାଶ୍ ଆଇଛନ୍ ଆଉ କଟା ବଛା କରଛନ୍ ତୁନ୍ ଶାଗ୍। ସେଆଡ଼େ ମୁଇଁ ପୂଜା ଖଞ୍ଜା ସବୁ କରଲି। ଆଉ ଇଟା ଆମିଲା ବସିଛେ ଚୁଲ୍ହି ନେ ଦେଖୁନ୍। ଆଉ ଇଫାଲେ ମୁଇଁ ଗ୍ୟାସ୍ ଥି ପୂଜା ଖଞ୍ଜା ସବୁ କରି ପକାମି ବଏଲି, ଆଉ ଇଆଡ଼େ ମୁଇଁ କରୁଛେଁ, ଆଉ ଭିଡିଓ ଟିକେ ବନେଇ ଦେଇଛେଁ। ଆଉ 2-4 ଦିନର୍ ଆଗ୍ଲି ନୁ ଆମେ ସବୁ ଘର୍ ଦୁଆର୍ ଘସା ଘୁସି କରିକରି ପୂଜା ସାମାନ୍ ମାଜିକରି କରସୁଁ, ସଜବଜ ହେଇଥିସୁଁ। ଆଉ ଇଟା କାକି ଶାଶ୍ ଆଉ ମୁଇଁ ଆଉ ସେ ମୋର୍ ନନ୍ଦ ଛୁଆଟେ କେତେ ବଢ଼ିଆ ଏଇନା ମିଶିକରି ପୁଡ଼ି ଛାନୁଛୁଁ, ବେଲୁଛୁଁ। ଆଉ ଛୁଆଟା ଇଟା ମୁଇଁ ହେଲେ କରି ଲାଗମି ବୋଲଛନ୍, ଆଉ ପାଶେ ଆମର୍ ଗୁରେଇ ଗୁରେଇ ହଉଛନ୍, ଆଉ ହେଲେ ତୁନ୍ ଶାଗ୍କେ ଦେଖୁନ୍ କେନ୍ତା ଧୋଉଛନ୍। ଆଉ ନୂଆଖାଇ ତିହାର୍ଟା ଭଲ୍ ଲାଗ୍ସି ସଭେ ମିଶିକରି ଖାଏଲେ। ଆଉ ତାପରେ ଇଟା ଆମେ ସବୁ କେତେନି କେତେ କାମ୍ ବୁତା ବଚ ଭିଡ଼୍ ଭାଡ଼୍ ଲାଗିଥିସି ଘରେ। ଆଉ ଇଟା ସବୁ ସାରି ଦେସୁଁ, ପୂଜା ପାଠ୍ କରସୁଁ। ଆଉ ଇଟା ଦନା ମୋର୍ ଶାଶ୍ ଆଘଲି ନୁ ଟିପି, ଇଟା ମୋର୍ ଶାଶ୍ ଆନ୍ ଦେଖୁନ୍, ଦନା ଆଘଲି ନୁ ଟିପି ଦେଇସନ୍, ପୂଜା ପାଠ୍ ଦିନେ କେତେନି କେତେ ଦନା ଲାଗ୍ସି ବୋଲି। ଆଉ ମୋର୍ ଶଶୁର୍ ପୂଜା କରବାର୍ ଲାଗି ଇଟା ସେ ଘରର୍ ଆମର୍ ବଡ଼୍ ଆନ୍, ଆଉ ଆଗ ସେ ପୂଜା କରସନ୍ ଘରେ, ତାପରେ ମୁଇଁ ପୂଜା କରସିଁ, ସେ ଗୁହାଲ୍କେ ବି ଯାଏସନ୍ ପୂଜା କରି, ଘରେ ବି କରସନ୍। ଆଉ ଖେତେ ବି ଆମର୍ ଗୁରସ୍ ଟିକେ ନେଇକି ତାର୍ ବାପା ରୁକେଇ ଆଏସନ୍। ପହ୍ଲା ରୁଆ ସରିଯାଇଛେ ତ ଇଟା ଧାନ୍ ଜଗା ଜୁଗି ଚାପେ ବେଲେ ଗୁରସ୍ ଟିକେ ରୁକି ଆଏସନ୍, ତାପରେ ଧାନ୍ ପାଏନ୍ ହେସି ବେଲେ ଫେର୍ ଆନ୍ସୁଁ ଦେଇ ଦୁଆ କରି। ଆଉ ଇଟା ନୂଆଖାଇ ଦିନେ ଗୁହାଲେ, ଘରେ, ଖେତେ ପୂଜା କରା ଲାଗ୍ସି ଆମର୍। ଆଉ ଇଟା ମୁଇଁ ମା ଲକ୍ଷ୍ମୀ ବସେଇଦେଲି ଦେଖୁନ୍ ସଜ୍ ବଜ୍ କରି କରି। ଆଉ ସବୁ ଇଟା କରି ସାଏଲେ ସମସ୍ତେ ମିଲିମିଶି କରି ଆମେ ନୂଆ ଖାଏସୁଁ। ନୂଆ ଖାଇ ସାଏଲେ ସମସ୍ତେ ଜୁହାର୍ ଭେଟ୍ ବି ହେସୁଁ। ଦେଖମା ଏଛେନ୍ ଆଗ୍କେ ସବୁ। ଇଟା ଦେଖୁନ୍ ଗଣେଶ୍ ବସେଇଛେ ଆଘଲି, ତାପରେ ମା ଲକ୍ଷ୍ମୀ ନେ ଗୁରସ୍ ଟିକେ ରୁଖିଦେଲି, ଘଣ୍ଟି ହଲେଇ କରି ପୂଜା ପାଠ୍ ଟିକେ କରିଦଉଛେଁ। ତାପରେ ତୁଲସୀ ଗଛ୍କେ ଆସିକରି ଇଟା ପୂଜା କରିଦଉଛେଁ ମୁଇଁ। ଦେଖୁନ୍, ଇଟା ଦୁଆରେ ଆମର୍। ଇଟା ପୁଟଲ୍ ଛନା ହଉଛେ, ତରକାରୀ ଥି ମିଶାମୁ ବୋଲି। ଇଟା ମୋର୍ ଶାଶ୍ ଫେର୍ ଘରକେ କାଣା ନେଇ ଯାଉଛନ୍। ମୋର୍ ଶଶୁର୍ ଦେଖୁନ୍ ସବକୁ ନୂଆ ଚାଉଲ୍ ଦଉଛନ୍, ସମସ୍ତେ ଗୋଲ୍ ହେଇକରି ବସିଛୁଁ ମିଶିକରି। ଆଉ ଇଟା ନୂଆ ଚାଉଲ୍କେ ଏଛେନ୍ ସଭେ ଆଗ ଖାଇଦେମୁ ଏଛେନ୍। ଆଉ କେତେ ବଢ଼ିଆ ସଭେ ଜୁହାର୍ ଭେଟ୍ ହେଇକରି ରହେମୁ। ତାପରେ ଆଉ ରନ୍ଧା ବଢ଼ା ହେଇଥିବାଟା ଖାଇ ପିଇ କରି ସମସ୍ତେ ଭେଟ୍ ଘାଟ୍ ହେସୁଁ। ଆଉ ଇଟା ଦେଖୁନ୍ ମୁଡ଼ିଆ ମାରୁଛୁଁ ସଭେ ବଡ଼ମାନଙ୍କୁ, ସାନ୍ମାନେ ଯେତେ ବଡ଼ମାନଙ୍କୁ ସବୁ ମୁଡ଼ିଆ ମାରବେ ସଭେ ସବକୁ। ଆଉ ଇଟା ବସମୁ ଏଛେନ୍ ଇନ ସମସ୍ତେ। ଆଉ ଇଟା ରାତି ଆମର୍ ଗାଁ ଥି ପ୍ରୋଗ୍ରାମ୍ ହେସି, କେତେ ବଢ଼ିଆ ଲାଇଟ୍ ଫାଇଟ୍ ଜଲୁଛେ ଆଉ ଇଟା ପ୍ରୋଗ୍ରାମ୍ ହଉଛେ। ଦେଖୁନ୍, ଭିଡିଓଟା ଭଲ୍ ଲାଗ୍ଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ସମସ୍ତେ। ଆଉ ଭିଡିଓଟା ଆମର୍ ଦେଖୁଥିବେ। ଆମର୍ ଗାଁ ନେ ଇଟା ହଉଛେ ପ୍ରୋଗ୍ରାମ୍। ଦେଖୁନ୍, ଅପେରାଟେ ପଡ଼ିଛେ ଇଟା, ଲକ୍ଷ୍ମୀ ମହଲ୍ ଆଇଛେ। ଆଗକେ ଭିଡିଓଟା ଦେଖି ଚାଲୁନ୍। କେତେ ଲୋକ୍ ବଇଛନ୍ ସବୁ, ଆମେ ବାହାରେ ଇଟା ଦେଖୁଛୁଁ। ବହୁତ ବଢ଼ିଆ ଲାଗ୍ସି, ସବୁ ଏନା ପ୍ରୋଗ୍ରାମ୍ ବି ରାତି ହେସି ଯେ।